ହାଏ, ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଆମର ଜର୍ଣ୍ଣିଟା ଷ୍ଟାର୍ଟ ହଉଛେ। ଇହାଦେ ଗୁଟେ ନୂଆ ଜାଗାକେ ଏକ୍ସପ୍ଲୋର କରବାକେ ଆମେ ଯାଉଛୁଁ, ତ ସଭେ ଟିକେ ହାଏ କରିଦିଅ। ହାଏ। ଜୋଶ କେନ୍ତା ଅଛେ ପିଲାମାନେ? ହାଏ। ତ କେନ୍କେ ଯିମା? ସୁକତେଲ। ସୁକତେଲ। ତ ଚାଲ, ତ ଆମର ସାଙ୍ଗେ କଣ୍ଟିନ୍ୟୁ ଥାଉନ୍, ଭିଡ଼ିଓ ସାଙ୍ଗେ ଲାଗି ରହିଥାଉନ୍, ନୂଆ ନୂଆ ଅପଡେଟ୍ ଆମେ ଦେମୁ। ବହୁତ ଜାଗା ଏକ୍ସପ୍ଲୋର କରବାର ଅଛେ ଆଜି, ନୂଆ ନୂଆ ଜାଗା ମାନେ। ତ ବିନା ଡେରି କରିକି ଚାଲୁନ୍। ଆମେ ଏଇଟା ଗୁଟେ ଛକରେ ଆସିକି ପହଞ୍ଚିଲୁ। ତ ଏନୁ ଟିଫିନ୍ କାଣା, ଭୁଜା ଭୁଜି କାଣା ଧର୍ମା ବୋଇଲେନ ଆମର ପିଲାମାନେ। ସୁମନ ବ୍ରୋ, ହାଏ କରିଦେ ଟିକେ। Good morning, guys. Good morning, guys. Very good morning, guys. କାଣା ଖାଏମା? ଖାଏମା ସିଙ୍ଗଡ଼ା ଆର୍ ମୁଢ଼ି। ସିଙ୍ଗଡ଼ା ଆର୍ ମୁଢ଼ି ଖାଏମା। ତ ଆମର ପିଲାମାନେ ଯାଇଛନ୍ ସେଟା ସିଙ୍ଗଡ଼ା ମୁଢ଼ି ଆନବାର୍ ଲାଗି। କାଣା କାଣା ଧରୁଛ? ଦୁହି ମାର୍ ସାଥ୍ ଘିନୁଛନ୍ ଟିଫିନ୍ ସକାଲୁ। ଛୋଟ ଛୋଟଟା। ଛୋଟ ଛୋଟ। ମୋନାଲିସା। ତ ଆମର ଭୁଜା ଟିଫିନ୍ ଘିନବାଟା ସରଲା, ବର୍ତ୍ତମାନ ଆମେ ଫେର୍ ଆଗକେ ଯିମୁ। ବହୁତ ଜୋର ଖରା ହଉଛେ, ଏନ୍ତା ଖରା ଯେ ନାଇଁ କହନ, ବୁଆ, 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 ବୁଆ। କେନ୍ ଆଡ଼େ ଯିମା? 7 କିଲୋମିଟର ଅଛେ। ତ ପିଲାମାନେ ଆମର ସିଙ୍ଗଡ଼ା ଘିନବାର୍ ଲାଗି ଅଟକିଛନ୍। ମୁଢ଼ି ଖୁଜୁଛନ୍, ମୁଢ଼ି ନାଇଁ ପାଇବାର୍ ଦୁଇ ଜଣ ଯାଇଛନ୍, ସୋମୁ ଆରୁ ଆମର ଶିବ। ନାରୁ ଯେନ୍ ଅଛନ୍, କେତେ ଦୂର ଅଛି? ଆର୍ ଅପର ବି ନି ହଉଥାଏ। ହେଲା ତ? ସେ ସରିକି ଥିଲେ ମରିକି ଥିଲେ। କାଣା ପାଇଲ? ଆରେ, ମିକ୍ସଚର। ମିକ୍ସଚର 20 ଟଙ୍କା ଦେଖ। ମିକ୍ସଚର 20 ଟଙ୍କା ନିବ। ଆମେ ଏଟା କେନ ଅଛୁ? ଏଟା 2050ରେ ଅଛି ବୋଲେ। 2050ରେ ଅଛି ବୋଲେ ଲାଗୁଛେ। ତ ଚାଲୁ। Ready? We are getting late, bro. Let's go. Department of Water Resources, Government of Odisha, 7 kilometer. ତ ସୁକତେଲ ରାସ୍ତା ସିଧା। ତ ପାଖାପାଖି ଆମେ ପହଞ୍ଚି ଗଲୁନ। ଏଟା ଦେଖୁନ୍, ଜଷ୍ଟ ସେ ମୋର୍ ପଛାଡ଼େ ଦିଶୁଛେ ପାହାଡ଼ର ହେନା ଏକା ଅଛେ ଲୋଅର ସୁକତେଲ ପ୍ରୋଜେକ୍ଟ। ଅଣ୍ଡର କନଷ୍ଟ୍ରକ୍ସନ ଅଛେ, ଚାଲିଛେ କାମଟା। ତ ଆମର ପିଲାମାନେ ଅଟକିଛନ୍ କାଠି ଭାଙ୍ଗବାର୍ ଲାଗି। ଆମେ ସକାଲୁ ଉଠଲୁ, କାଠି ବି ନାଇଁ, ବ୍ରସ୍ ଫ୍ରସ୍ ନାଇଁ ଧରି, ବାକି ଗୁଟେ କ୍ଲୋଜ୍ ଟୁ ଏନଭାରମେଣ୍ଟ ରହେମା ବେଲେ, ସେଥିର୍ ଲାଗି କାଠି ଫାଠି ଟିକେ। ଆରୁ ଆମର ନରେଶ ବ୍ରୋ ମାନେ ରହିଥିଲେ, ସେଟା ଆସୁଛନ୍। ଆସ, ଆସ, ଜଲ୍ଦି ଆସ, ତମକୁ ଡାକିଛୁଁ। ଫାଇନାଲି ସେମାନେ ବି ପହଞ୍ଚିଲେ। ମତେ ଢେସି ଢୁସା ନାଇଁ ଦିଅ ଖାଲି। କେନ୍ତା ଲାଗୁଛେ ଜର୍ଣ୍ଣିଟା? ରାସ୍ତାଟା ତ ଯେନ୍ତା ଅଛି ଯେ ପୁରା ନାଇଁ କହନ। ନିଖିଲ ବ୍ରୋ, ରାସ୍ତାଟା କେନ୍ତା ଅଛି? ସୁକତେଲ ଡ୍ୟାମ୍ ବହୁତ ପାଖକେ ପାଖକେ ଦେଖବାର୍ ଲାଗି ପୁରା। ଆର୍ ଆମେ ଏଛେନ୍ ପହଞ୍ଚିବାର ଲାଗି ବହୁତ ବହୁତ ଏକ୍ସାଇଟମେଣ୍ଟ ଅଛେ, ବାକି ତାର ସାଙ୍ଗେ ସାଙ୍ଗେ ରାସ୍ତାଟା ଯେନ୍ତା ଅଛି, ବା, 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 ବା। କାଣା କହମା? କାଠି ଭାଙ୍ଗୁଛନ୍। କାଠି ଭାଙ୍ଗୁଛନ୍ ସାନ ଭାଇ, ଶ୍ରୀକାନ୍ତ, ନିଖିଲ ବ୍ରୋ। କାଣା, ଲିମ୍ବ କାଠି କେଁ? ହଁ, ନିମ୍ବ କାଠି ଟିକେ କରିବା ଆଜି ଆଉ। କାଠି ଟିକେ କର୍ମା ଆଜି। सेहत के लिए अच्छा होता है। सेहत के लिए अच्छा होता है ନିମ୍ବ କାଠି। ସାନ ଭାଇ କେତେ ଭିତରକେ ଢୁକିଛନ୍ ଦେଖ, କେହିଁ ଗଲେ। କାଠି ଭାଙ୍ଗାଟା ସରିଗଲା, ଏଛେନ୍ ଆମେ ଯିମା ଫେର୍। ସାନ ଭାଇ ବହୁତ ମେହନତ। ବହୁତ, ବହୁତ। ବହୁତ, ବହୁତ ମେହନତ। ଗହଦି ଗଲା ନା। ପୁରା ଗହଦି ଗଲା, ରାସ୍ତା ଯେନ୍ତା ଅଛି, ବୁଆ, ବୁଆ, ବୁଆ। ଯିବା। ଯିବା? ରେଡି? ରେଡି? ତ କଣ୍ଟିନ୍ୟୁ କର୍ମା, ବହୁତ କିଛି ଦେଖବାର୍ କେ ମିଲବା, ବହୁତ କିଛି ଏକ୍ସପ୍ଲୋର କର୍ମୁ ଆମେ। ଲୋଅର ସୁକତେଲ ପ୍ରୋଜେକ୍ଟ ଗୋଟେ ଏନ୍ତା ଜାଗାଟେ, ଆପଣମାନେ ଦେଖିଲେ ଖୁସି ହେଇଯିବେ ପୁରା। ଆର୍ ମୁଇଁ ରେକମେଣ୍ଡ କରମି, ନିଶ୍ଚିତ ଭାବେ ଟିକେ ଆସନ୍, ବୁଲିକିରି ଯାଉନ୍, କେନ୍ତା କେନ୍ତା ତାମାନେ ଚାଲିଛେ, ପ୍ରିପାରେସନ୍ କାଣା ହଉଛେ। ଏନଭାରମେଣ୍ଟଟା ବହୁତ ବଢ଼ିଆ ଅଛି। ତ ଚାଲୁନ୍ କଣ୍ଟିନ୍ୟୁ କର୍ମା। ତ କାଠି କୁଠା ଭାଙ୍ଗି ସାରିଲା ପରେ ଆମେ ଆସୁଛୁ, ଆମର ପିଲାମାନେ ସିଆଡ଼େ ସିଆଡ଼େ ଆସୁଛନ୍। ଆଉ ପୁରା ଜଙ୍ଗଲ ଭିତରେ ରାସ୍ତା ଅଛି, ବହୁତ ଡେଞ୍ଜର ରାସ୍ତା ଏ। ରାତ ବେଲିଆ ଟିକେ ନାଇଁ ଆଇବେ, ଭାଲୁ ଭୁଲା ଅନେକ ଜିନିଷ ଅଛେ ଇନୁ। ଦୁହି ସାଇଡ୍ ପୁରା ଆମର ଜଙ୍ଗଲ ଅଛେ। ଆମର ପିଲାମାନେ ଆସୁଛନ୍ ସେଟା। ଆମ୍ ଉମା ଟିକେ ଠକେଇ ଥ। ଆମ୍ ଉମା ଠକାମା, ଆମ୍ ନିଶ୍ଚିତ ଭାବେ ଖାମା। ଜଙ୍ଗଲକେ ଆସିକି ଯଦି ଆମ୍ ନାଇଁ ଖାମା ବୋଲେ ଆମେ ଆର୍ କାଣା ଖାମା? ଫାଇନାଲି, ଫାଇନାଲି ଦେଖୁନ୍, ଆମେ ପହଞ୍ଚି ଗଲୁ ଲୋଅର ସୁକତେଲ ଡ୍ୟାମ୍, ଯେନ୍ଟା କି ବହୁତ ସୁନ୍ଦର ଲାଗୁଛେ ଦୁରିଆରୁ। କ୍ୟାମେରାଟା ବ୍ୟାକ୍ କରୁଛେ ଆପଣମାନଙ୍କୁ ଦେଖବାର୍ ଲାଗି ଇଜି। ସୋ ଏଇଟା ହଉଛେ ଲୋଅର ସୁକତେଲ ଡ୍ୟାମ୍, ଯେନ୍ଟା କି ଅଣ୍ଡର କନଷ୍ଟ୍ରକ୍ସନ। ପୁରା କ୍ଲୋଜ୍ ଭ୍ୟୁ ତ ନେଇ ନ ହୁଏ, ରେଷ୍ଟ୍ରିକ୍ଟେଡ୍ ଅଛେ, ବାକି ଦେଖୁନ୍ କାମ ମାନେ କଣ୍ଟିନ୍ୟୁ ଚାଲିଛେ। ଆଉ ଏଇଟା ହଉଛେ ଡ୍ୟାମ୍, ଏଇଟା ଗେଟ୍, ଯେନ୍ଥିରେ କି ତାମାନେ ଅଲମୋଷ୍ଟ ହେଇଗଲାନ, ଆର୍ ବର୍ଷେ 2 ବର୍ଷ ଲାଗ୍ବା। ଏଇଟା ଅଟୋଟା ଆସୁଛେ, ବହୁତ ଜୋର ସେ ଆସୁଛେ, ଏତେ ଲୋଡ଼ ଲାଗୁଛେ, ବହୁତ ଧୀରେ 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 ଆସୁଛେ। This is the ground level of our Lower Suktel Dam. This is the ground level. This is the ground level. କେନ୍ ଅଛି? ପୁରା ପାଖ ଟିକେ। ଫାଇନାଲି ଆମେ ପହଞ୍ଚି ଯାଇଛୁ ଆମର ଲୋଅର ସୁକତେଲ ଡ୍ୟାମ୍, ଯେନ୍ଟା କି ବହୁତ ଗ୍ରାଉଣ୍ଡ ଜିରୋରୁ ମୁଇଁ ଆପଣମାନଙ୍କୁ ଦେଖାବାର ଲାଗି ଚାହୁଁଛେ। ତ ଏଇଟା ହଉଛି ଗେଟ୍ ମାନେ। ଏଠି ବହୁତ ବଢ଼ିଆ ପ୍ରୋଜେକ୍ଟ, ବହୁତ ବଡ଼ ହିସାବେ ବନୁଛେ। ତ କାମ ତ ବହୁତ ଜୋରଦାର ଚାଲିଛେ, ଆପଣମାନେ ଦେଖୁନ୍। ଇ ଡ୍ୟାମ୍ଟା ଯେତେ ଜଲ୍ଦି ତାମାନେ କମ୍ପ୍ଲିଟ୍ ହେଇଯିବା, ବହୁତ ବଲାଙ୍ଗୀର ଡିଷ୍ଟ୍ରିକ୍ଟ ସାରା ସମସ୍ତେ ବେନିଫିଟେଡ୍ ହେଇପାରିବେ। ଚାଷବାସ ହେବା, ବହୁତ ଡେଭଲପମେଣ୍ଟ ହେବା, ଗୁଟେ ନୂଆ ଡେଭଲପମେଣ୍ଟ ହେବା ବୋଲିକିରି ଆଶା। ଇ ଅଞ୍ଚଳରେ ଗୁଟେ ଦରକାର ଥିଲା ଏନ୍ତା ଜିନିଷଟେ, ଯେହେତୁ ଗୁଟେ ଡଟ୍ ଏରିଆଟେ, କାହିଁକି ଆମର ବହୁତ ଟିକେ ପ୍ରୋବ୍ଲେମ୍ ହଉଥିଲା, ସେଥିର୍ଲାଗି ମାନେ ଗୁଟେ ଟାଇମ୍ ଚାଷ ହଉଥିଲା। ତ ଇ ଡ୍ୟାମ୍ ହେବାର ଦ୍ୱାରା କାଣା ହେବା କି ବଲାଙ୍ଗୀରରେ ଯାହା କିଛି ଯେନ୍ ଗାଁ ମାନେ ବି ଅଛେ, ସବୁ ଗାଁ ମାନେ ତାମାନେ ହେଇପାରବା। ଆମର ପିଲାମାନେ ବର୍ତ୍ତମାନ ଆସିଲେ ବହୁତ ଲୋକ ବେନିଫିଟେଡ୍ ହେବେ ନିଶ୍ଚିତ ଭାବେ। ବଢ଼ିଆ, ବହୁତ ଭଲ ଲାଗୁଛେ। ନିଖିଲ ବ୍ରୋ, କାଣା କହେବୁ, କେନ୍ତା ଲାଗଲା ଡ୍ୟାମ୍? ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ। ଫାର୍ଷ୍ଟ ଟାଇମ୍ ମୁଇଁ ଦେଖୁଛେ ଏଇଟା। ସୁକତେଲ ଡ୍ୟାମ୍ ଫାର୍ଷ୍ଟ ଟାଇମ୍ ଦେଖୁଛୁ, ଶୁନ୍। ବନା ଚାଲିଛେ, ଯେତେବେଲେ ଏଇଟା ବନି ସାରବା, ନେକ୍ସଟ ଫେର୍ ଟ୍ରିପ୍ ଟେ ରହେବା। ଟ୍ରିପ୍ ଟେ ରହେବା, ସେ ଟ୍ରିପ୍ ତ ରହେବା। ଏନ୍ତା ଏଇଟା ଏନ୍ତା ଥିଲା, ଏନ୍ତା ବନିଛି। ବାକି ଭଲ ଲାଗବା। ଭଲ ଲାଗବା, ଭଲ ହେବା। ଯେତେବେଲେ ଇ ଜାଗା ପାଏନ୍ ରହେବା, ଆର୍ ଯେତେବେଲେ ତାମାନେ ପୁରା ୱାଟରରେ ପୁରା ଘେରା ହେଇ ରହେବା, ସେତେବେଲେ ଗୋଟେ ଗଜବ ଭିଉ। ଇହାଦେ ତ ହେନ୍ତେ ବି ଭଲ୍ ଦିଶୁଛେ। ପୁରା ଦେଖୁନ୍, ପାହାଡ଼କେ କାଟିକିରି ପୁରା ପାହାଡ଼ର ମଝିକେ ତାମାନେ ପୁରା ଡିଭାଇଡ୍ କରିକି ରଖା। ତ ସିଆଡ଼େ ପାଏନ୍ ରହେବା, ଆମେ ଟ୍ରାଏ କରମୁ ସେ ଆରେ ସାଇଡ୍କେ ଯିବାର୍ ଲାଗି। So this is the back side of Lower Suktel Dam. ଏଇଟା ହଉଛି ତାର ବ୍ୟାକ୍ ସାଇଡ୍। ତ ଡ୍ୟାମ୍ ଦେଖି ସାରିଲା ପରେ ଆମେ ଆସୁଛୁ ଏଇଟା ନଦୀକେ, ଯେନ୍ଟା କି ଆମର ଯେନ୍ ନଦୀରେ ତାମାନେ ଡ୍ୟାମ୍ଟା ହଉଛେ। ଏଇଟା ହଉଛି ଲୋଅର ସୁକତେଲ ଡ୍ୟାମ୍ ନଦୀ। ଦେଖୁନ୍ ଏନ୍ତା ଅଛି, ଚାରିଆଡ଼େ ଏଇଟା ପାଏନ୍ ଅଛି। ଫସିଗଲା, ଫସିଗଲା, ଫସିଗଲା। ଖରା ଚିଉଛେ, ବାକି ଭିଉଟା ଗଜବ ଅଛେ। ଏଇଟା ହଉଛି ସେ, ଏଇଟା ସବୁ ଆକ୍ଚୁଆଲି ପାଏନ୍ ରହେବା। ଇ ରାସ୍ତାଟା ମଝା ଯେନ୍ କାଢ଼ିଛନ୍, ଏଟା ଟିକେ କନଫ୍ୟୁଜନ୍ ଅଛେ। ବାକି ଏଇଟା କାଣା କି କାମ ଚାଲିଛେ ବୋଲେ ହାଇୱା ମାନେ ଆସୁଛେ ଏଇଠି। ତ ଏଇଟା ଯେତେବେଲେ କମ୍ପ୍ଲିଟ୍ ହେଇଯିବା ଆମର ଡ୍ୟାମ୍ଟା, ସେତେବେଲେ ରାସ୍ତାଟା ଅଲଗେଇ ଦିଆହେବା। ଆର୍ ଏଇଟା ସବୁ ଟୋଟାଲ୍ ପାଏନ୍ ରହେବା। ଏରିଆକେ ଦେଖିଲେ ଏଇଟା ପାଏନ୍ ସବୁଆଡ଼େ ରହେବା। ଆଉ ଏଇଟା ହଉଛି ଆମର 12ଟା ଗେଟ୍ ଅଛି, ଯେନ୍ଟା କି ପାଏନ୍ ଛାଡ଼ୁଛେ। ମେନ୍ କଥା ହଉଛି, ଯେତେବେଲେ ଡ୍ୟାମ୍ଟା ବନିଯିବା, ଦୁହି ସାଇଡ୍ ଯେହେତୁ ପାହାଡ଼ ଅଛେ, ଗ୍ରିନେରୀ ଅଛେ, ତ କାଣା ହେବା କି ପାଏନ୍ ରହେଲା ପରେ ଗୁଟେ ଅଲଗା ଭିଉଟେ ଆସ୍ବା। ମାନେ ଆମର ହୀରାକୁଦରେ ଯେନ୍ତା ଦେଖବାର୍କେ ମିଲସି, ତ ହେନ୍ତା ଏକା ଲାଗ୍ବା, ବହୁତ ବଢ଼ିଆ ଲାଗ୍ବା। ତ ଆମେ ବ୍ରସ୍ ଫ୍ରସ୍ କିଛି ନାଇଁ କରି କାଠି କରମୁ ବୋଲି ଆଇଛୁଁ। କାଣା କହେବ ଆଟିଚ୍ୟୁଡ୍ କିଙ୍ଗ? କହେବାର୍ ଲାଗି କିଛି ନାଇଁ ଚାହବାର୍, ବାକି ବହୁତ ମଜା ଲାଗୁଛେ, ସାଙ୍ଗମାନଙ୍କର ସାଙ୍ଗେ ଆଇଛୁ ଯେ। ହଁ। ଡ୍ୟାମ୍ଟା ବଢ଼ିଆ ହିସାବେ ବନା ହଉଛେ, ବହୁତ ବହୁତ ଭଲ ଲାଗୁଛେ। ଦେଖୁଛନ୍ ଗାଡ଼ି ମାନେ ପୁରା କେତେ କାମ କରୁଛନ୍ ଯେ ବଡ଼ ଭାଇ। ଏଇଟା ଟିକେ ଦେଖେଇ ଦିଅ। ବହୁତ ଗାଡ଼ି ମାନଙ୍କୁ ଦେଖେଇ। ବହୁତ ଜୋରଦାର କାମ ଚାଲିଛେ ଭିତରେ, ତାମାନେ ପୁରା ହଲି ଯାଉଛନ୍, ଲେକିନ୍ ଗାଡ଼ି ଭାଙ୍ଗି ଯିବାର ବେଲ୍ ନାଇଁ, କେତେ ବେଲେ ଖୁଲି କରି ପଡ଼ି ଯିବା ସୋ ନି ମିଲେ। ଇ ଜାଗାରେ ଡ୍ରାଇଭ୍ କରବାଟା ଏତେ କଡ଼ା, ତାମାନେ ଭିତରେ କରୁଛନ୍, ବାକି ଦେଖୁନ୍। ତଲେ ତଲେ ଖାଇ ମଝିରେ ଉପରେ ତାମାନେ ଏଇଟା ଅଛି। କିଛି ବି ତାମାନେ ଯେନ୍ତା ଅଛି, ବହୁତ ଡେଞ୍ଜର ଡ୍ରାଇଭିଂ ମାନେ। ଆକ୍ଚୁଆଲି କହେସନ୍ ନା ହେଭି ଡ୍ରାଇଭର ମାନେ, ଇଟା ହିଁ ସେ ହେଭି ଡ୍ରାଇଭର ମାନେ। ଏ ବାବା, ବାବା, କେନ୍ତା ସ୍ଲିପିଂ ଅଛେ ଦେଖ। ଯଦି ହେଭି ଡ୍ରାଇଭରଟେ ନାଇଁ ହେଲା, ତ ଏନ୍ତା ଜାଗାରେ ଡ୍ରାଇଭ୍ ହିଁ କରି ନାଇଁ ପାରେ, ଟ୍ରେନିଂ ଧରି ନାଇଁ ପାରେ, ବାକିଟା ତ ଛାଡ଼ୁନ୍। ତ, ଓ ହୋ ହୋ। ତ ବହୁତ ବଢ଼ିଆ ଅଛେ। ଫାଇନାଲି ଆମେ ନଦୀ ଆଡ଼କେ ଆସୁଛୁଁ। ପ୍ଲାନିଂ ଅଛେ, ବହୁତ ଦିନ ପରେ ଆସିଛୁଁ ତ ଆମ୍ ଉମା, ଜାମ୍ ତ ନାଇଁ ମିଲେ, ଆମ୍ ଖାଏମୁ। ତାପରେ ଖଜୁର ବି ମିଲବା ବେଲେ ଖଜୁର ଖାଇବାର ପ୍ଲାନ୍ ଅଛେ। ଭୁଜା, ସିଙ୍ଗଡ଼ା, ମୁଢ଼ି ଧରିକିରି ଆସିଛୁଁ। ପହେଲା ବ୍ରଶ୍ କରବାର୍ ପଡ଼ବା, ତାପରେ ଖାଏମା। ତାପରେ ଗଧା ବୁଡ଼ା ବି ଟିକେ କର୍ମା, ବହୁତ ଦିନ ନଦୀରେ ନାଇଁ ଗାଧବାର୍ ତ। ଏନ୍ତା ଅଛି। କେନ୍ କେନ୍ ରାସ୍ତାରେ ଆନୁଛନ୍ ରେ ବା ଦେଖ। ସାନ ଭାଇ, ଖରା କେନ୍ତା ଲାଗୁଛେ ଆରୁ? ଏ ପୁରା ମୁଇଁ ତ କଲା ପଡ଼ିଗଲିନ ବଡ଼ ଭାଇ, ତୁମର ଭାଇ ବହ ମତେ ପସନ୍ଦ କରବା କି ନାଇଁ? ନାଇଁ, ନାଇଁ, କରବେ, ପସନ୍ଦ କରବେ, ବାଧ୍ୟ କରବେ। ହଉଛେ। ଆର୍ ଯେହେତୁ ଏଇଟା ଆମର ଫାଇନାଲ୍ ଇୟର୍, ଫାଇନାଲ୍ ଇୟର୍ କାଣା ସରିଗଲାନ, ତ ସାଙ୍ଗମାନଙ୍କର ସାଙ୍ଗେ ଆସିଛୁଁ, ବହୁତ ଭଲ୍ ଲାଗୁଛେ। ଗୋଟେ ମେମୋରିଟେ ବି କ୍ରିଏଟ୍ ହେବା, ଗୋଟେ ନୂଆ ଜାଗାଟେ ବି ଏକ୍ସପ୍ଲୋର୍ କର୍ମା। ତ ସିନେରୀ ଭାଇ ସାହାବ ପୁରା ଗଜବ ଅଛେ। ଆପଣମାନେ ଯେତେବେଲେ ବି ଟାଇମ୍ ପାଉଛନ୍ ଟିକେ ଆସୁନ୍, ଏନ୍ତା ଜାଗାମାନକୁ ଏକ୍ସପ୍ଲୋର୍ କରୁନ୍, କ୍ଲୋଜ୍ ଟୁ ଏନଭାୟରମେଣ୍ଟ ରହୁନ୍, ନେଚର୍ ସାଙ୍ଗେ ବି ଟିକେ ରିଲେଟ୍ କରୁନ୍, ବହୁତ ଭଲ୍ ଲାଗ୍ବା। ବଢ଼ିଆ ଜାଗାଟେ, ଡେଷ୍ଟିନେସନଟେ ସେମାନେ ଚୁଜ୍ କଲେ। ନାଇଁ ଦବା ନା? କେତେ ମେହନତରେ ନରେଶ ପୁର ଯାଉଛନ୍ ଦେଖ। ଆମେ ଖରାପ ରାସ୍ତାରେ ନାଇଁ ଯିମୁ, ଟିକେ ବୁଡ଼ମୁ ପଛେ, ଭଲ୍ ରାସ୍ତାରେ ଯିମୁ। ହଁ, ଇ ଭିତରକେ ଆମକୁ ଢୁକବାର ଅଛି। ଯୋଉ ଯେନ୍ତା ଅଛି ରାସ୍ତା। ଏ ବାବା। ଫାଇନାଲି ହେଇଗଲା। ଏବେ ନରେଶ ବ୍ରୋ ଆସବେ। ରହ। ହେଲା? ଜଙ୍ଗଲରେ ଏଇ ଭ୍ୟୁ ମାନେ କମନ୍ ହେ। ପୁରା କେନ୍ତା ଅଛେ ଜଙ୍ଗଲ ବୁଆ। ଇ ଭିତରୁ ଆମେ ଆସିଛୁଁ। ଇନେ ଅଛେ ନଦୀ। ଷ୍ଟଣ୍ଟ କରବେ ନରେଶ ବ୍ରୋ। ଫାଇନାଲି। ଚାଲ, କେନ୍ କେନ୍ କେ ପକାଇ ନଉଛ ଯେ ଫେକେ ବେଟବା। ଫାଇନାଲି ଜଙ୍ଗଲ ଭିତରୁ ଆମେ ବାହାରଲୁ। ତ ଦେଖୁଥିଲେ କେତେ ଚ୍ୟାଲେଞ୍ଜିଂ ଥିଲା। ଜଙ୍ଗଲ ଭିତରେ ଖାଲି କାଁ କର୍ମା, ଦୁଇଟା ନା କଲମି ଆମ୍ ଥିଲା। ଦୁଇଟା ନା କଲମି ଆମ୍ ଥିଲା। ବାକି ଜଙ୍ଗଲରେ ଭଲ୍ ଭଲ୍ ଜାଗା ମାନେ ଅଛି। କିଏ ଖେଇ କିଏ ଖେଇ ନେଇଛି। କିଏ ଗୋଟେ ଖାଇକି ଅଧା ଫାଲି ପକେଇ ଦେଇଥିଲା। ଫାଲି ପକେଇ ଦେଇଥିଲା। ଏଟା ବାଧିଲା। ଭାଇ ମାନେ, ତମେ ଆମ୍ ଖାଇବ ବୋଇଲେ ଖ, ନାଇଁ ଖାଇବ ବୋଇଲେ ଅଧା ତିଆ ନାଇଁ କର, ଅଇଁଠା ନାଇଁ କର ପ୍ଲିଜ୍। ବହୁତ ଦୁଃଖ ଲାଗୁଛେ। ଆମର ତ ଇଆଡ଼େ ଆମେ କେତେ କଷ୍ଟେ ଆମ୍ ଝାରୁଥିଲୁ, ବହୁତ ଭଲ ଲାଗୁଥିଲା। ଦୁଇଟା ଗଜବ ଲାଗୁଛେ। ତ ମୋର୍ ପଛେ ଆଉଛନ୍ ଏଟା ଶିବ ଦୋସ୍ତ, ତାର୍ ପଛେ ଆଉଛନ୍ ରମା ଦୋସ୍ତ, ଆଗକେ ଗଲେନୁ ଆମର୍ ଖୁଜି ପାର୍ଟନର ନାରୁ, ନିଖିଲ ଭାଇ, ସୁମନ ବ୍ରୋ, ଆଉ ସିଆଡ଼ୁ ଆମ୍ ଧରିକି ଯାଉଛନ୍ ସମୁ, ଆଉ ମୋର୍ ଶିଷ୍ୟ। ଦେଖୁନ୍, ଏଇଟା ଆମର୍ ଆମେ ତିନି ଜଣ ଠିକ୍ ଅଛୁ। କେନ୍ ଆବାଜ ବାହାର କରୁଛନ୍ ଆମର୍ ସୁମନ ବ୍ରୋ। ଆଉ ଟିକେ ଆବାଜ ଟିକେ ବାହାର କର। ଦେଖିପାରୁଥିବେ ଇଆଡ଼େ, ଇଆଡ଼େ ଆଉ ଗୋଟେ କୁଇଲି ଆବାଜ ବାହାରୁଛେ ନରୁନୁ। ଫୁଜି ଦୋସ୍ତ ଇଆଡ଼େ ଅଛନ୍। ଏବେ ରମା ଦୋସ୍ତ। ବହୁତ ଡେଞ୍ଜର ରାସ୍ତା ହେ। ଆମେ ଯେତେବେଲେ ଆସ୍ଲୁ, ପୁରା 13 ପଟ ଭାତି ଇନୁ ପାର ହେଲୁ। ଆପଣମାନେ ଯେତେବେଲେ ବି ଆସୁଛନ୍, ଦେଖି ଚାହିଁକରି ଆସୁନ୍। ପୁରା ଡେଞ୍ଜର ରାସ୍ତା, ଆପଣମାନେ ଦେଖୁନ୍, ପୁରା ବହୁତ ଜଙ୍ଗଲ ଭିତରୁ ଆମେ ଏଇଟା ଯାଉଛୁଁ। ଇଏ ବୁଆଗୋ, ବୁରୋ କଣ୍ଟା ଅଛି ବେଲେ ଦେଖିକିରି ଚାଲ। ଏନ୍ତା ରାସ୍ତା। ଓ, କେନ୍ କେନ୍ ଭିତରେ ଛିଙ୍କଲୁଛନ୍, ଜଙ୍ଗଲ ଭିତରେ ରହୁଛନ୍ ପୁରା। ନାଇଁ, ନାଇଁ, ଢେକେଲ ମାର। ହାତୀ ମଜା ଜୁହାର ଲାଇନ୍। ମତେ ଟେକି ଦିଅ। ପଲ୍ଲା ଗୋଟେ ପଲ୍ଲା। ଗଜବ ଲାଗୁଛେ ରେ ଭାଇ। ଅଧା ଜଙ୍ଗଲ ଭିତରେ ଏମାନଙ୍କର ଗୋଟେ କାମ ବୁଦ୍ଧି ଦେଖ। ଆମ୍ ଗଛ୍ ଦେଖିଲେ କି ସହି ନାଇଁ ପାରିଲେ। ତ ତାମାନେ ଟ୍ରାଭେଲିଂଟା ଏକ୍ସପ୍ଲୋର କଲୁ ଆମେ ଲୋଅର ସୁକତେଲ ଡ୍ୟାମ୍। ଏଇଟା ଗୋଟେ ୱାଟର ପ୍ରୋଜେକ୍ଟ, ଅଣ୍ଡର କନଷ୍ଟ୍ରକ୍ସନ ଅଛେ, ଚାଲିଛେ ବର୍ତ୍ତମାନ। ବହୁତ ବଢ଼ିଆ ହିସାବେ ଚାଲିଛେ, ବହୁତ ଜୋରଦାର କାମ ଚାଲିଛେ, ଯେନ୍ତା କି ତାମାନେ ୱିଦିନ୍ 1 ଇୟର କମ୍ପ୍ଲିଟ୍ ହେଇଯିବା ବେଲେ ଲାଗୁଛେ। ମ୍ୟାକ୍ସିମମ୍ କାମ ସରି ଆସଲାନ। ତ ତ ଯଦି ବି କେବେ ଟାଇମ୍ ପାଉଛନ୍, ଆପଣମାନେ ବି ଆସୁନ୍, ଜାଗାକେ ଏକ୍ସପ୍ଲୋର କରୁନ୍ ଟିକେ। ନେଚର ବି ବଢ଼ିଆ ଅଛି, ପାଏନ୍ ବି ଅଛି। ଖୁସ୍ ଲାଗୁଛେ କି ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଗୋଟେ ଏତେ ବଡ଼ ଡ୍ୟାମ୍ଟେ ହଉଛେ। ଯେହେତୁ ଗୋଟେ ଡଟ୍ ଏରିଆଟେ ଥିଲା। ଯାହା ଦ୍ୱାରା କି ବଲାଙ୍ଗୀର ବାସୀ ବହୁତ, ବହୁତ ବହୁତ ବେନିଫିଟେଡ୍ ହେଇପାରବେ। ବେନିଫିଟେଡ୍ ହେଇପାରବେ। ଚାଷ ବାସ ବଢ଼ିଆ ହେବା। ଚାଷ ବାସ ବଢ଼ିଆ ହେଇପାରବା। ଦୁଇ ଖେଡ଼ିଆ ଚାଷ ହେଇପାରବା। ଚାଷ ହେଇଯିବା, ଯେନ୍ଟା କି ଇଏ ହେଇ ନାଇଁ ପାରବା। ନାଇଁ ହେଇପାରବା। ସେଟା ଏଇଟା କମ୍ପ୍ଲିଟ୍ ହେଇଗଲା ପରେ କମ୍ପ୍ଲିଟ୍ ହେଇଗଲା ପରେ ଅନେକ ପ୍ରକାର ରୋଜଗାର ମିଲବା। ରୋଜଗାର ମିଲବା। ତାମାନେ ସାଧାରଣ ଲୋକ ବି କୃଷକମାନଙ୍କୁ ଟିକେ ବେଶୀ କୃଷକମାନଙ୍କୁ ବେଶୀ ଟିକେ ହେବା। ଏହା ଯେନ୍ ଇ ଖରାରେ ଯେନ୍ ସେମାନଙ୍କର ତାମାନେ ମେରୁଦଣ୍ଡଟା ଭୁଷୁଡ଼ି ପଡୁଛେ। ଭୁଷୁଡ଼ି ପଡୁଛେ। ପାଏନ୍ ପୁଣା ଟିକେ ହେଲେ ସଫିସିଏଣ୍ଟ ଟିକେ ତାମାନେ ଷ୍ଟେବଲ୍ ହେଇକି ରହେବା। ଷ୍ଟେବଲ୍ ହେଇକି ରହିପାରବା। ତ ଓଡ଼ିଶା ଗଭର୍ଣ୍ଣମେଣ୍ଟ ବହୁତ ବଢ଼ିଆ କାମ କରୁଛନ୍, ଯେହେତୁ ଗୋଟେ, ହଁ, କି ଯେତେ ଜଲ୍ଦି ପସିବଲ୍ ହେଇପାରବା କାମଟା ଯଦି ପୁରା କଲେ କି ଯଦି ଫେସିଲିଟିଜ୍ ଦେଇ ପାରଲେ ବଢ଼ିଆ ହେବା। ତ ଆଉ ଗୋଟେ କଥା ମୁଇଁ ଏନୁ କହେମି, ଆମର ଯେନ୍ ଆସ୍ନୁ ଆମେ ରାସ୍ତାରେ, ସେ ରାସ୍ତା ଟିକେ ବନେ ଟିକେ ତମେ ଖରାପ ହେଇଛେ, ଯେହେତୁ ଏଇଟା ଗୋଟେ କମ୍ୟୁନିକେସନ୍ ହବ୍ଟେ ହେଇଯିବା। ତ ଗଭର୍ଣ୍ଣମେଣ୍ଟକେ ଆମେ ରିକ୍ୱେଷ୍ଟ କରମୁ। ଆମର ଗାଡ଼ିଟା ଆସି ପଡଲା। ଗାଡ଼ି ଆସିଗଲାନ, ଆମେ ଯାଉଛୁଁ ଯେ ରାସ୍ତା ଟିକେ ଭଲ୍ କରି ତାମାନେ ଟିକେ ବନାବନି କରୁନ୍, ଯେନ୍ତା କି ଆଉ ଲୋକ୍ ଆସିପାରବେ, ଏକ୍ସପ୍ଲୋର କରିପାରବେ। ଆରୁ ଦେଖୁନ୍, ମୋର୍ ସାନ ଭାଇ ବର୍ତ୍ତମାନ ଡେୟାରଟେ କରୁଛନ୍। ଆରାମ ସେ, ଆରାମ ସେ, ମତେ ନା ଢେସି ଦେବ ଖାଲି। ଦେଖୁନ୍, ସେ ଆନୁଛନ୍। ଆରାମ ସେ, ଆରାମ ସେ, ଆରାମ ସେ। ଦେଖୁନ୍। ସେ ହେଭି ଡ୍ରାଇଭର ଆମେ ଜାନିଛୁ। ସେ ହେଭି ଡ୍ରାଇଭର ଆମେ ଜାନିଛୁ। ହଁ, ଠିକ୍ ଅଛି, ହଁ। ତ ଭାଇମାନଙ୍କୁ ଆମେ ଟିକେ ହେଲ୍ପ କଲୁ, ଦାଦାମାନଙ୍କୁ। ଭଲ୍ ଲାଗ୍ସି ଏନ୍ତା, ଯାହାକେ ପାର୍ମା ହେଲ୍ପ କର୍ମା। ଏଇଟା ତ ଆମର୍ ମନୁଷ୍ ଜୀବନ ହେ। ଦି ଦିନିଆ ଜୀବନ ଥି କାଣା ନେଇକିରି ଯିମା, ଜଣେକେ ହେଲ୍ପ କରିଦେମା ବୋଲେ ବହୁତ କିଛି ହେଇପାରବା। ବହୁତ ଉପକାର ହେଇପାରବା। ଉପକାର ହେଇପାରବା। ତ ଆପଣମାନେ ବି ଯାହାକେ ଯେନ ଦରକାରୀ ବ୍ୟକ୍ତିକେ ଭେଟବେ, ହେଲ୍ପ ଟିକେ କରିଦେବେ, କିଛି କଥା ନାଇଁ। This is the humanity and we are brothers. So finally ବହୁତ ଡଷ୍ଟ ହେଇଛେ। ଫେର୍ ଥରେ ଲାଷ୍ଟ ଭ୍ୟୁଟେ ଡ୍ୟାମ୍କେ ଦେଖୁନ୍, ବହୁତ ବଢ଼ିଆ ହିସାବେ ଏଟା ବ୍ୟାକ୍ ଭ୍ୟୁରୁ ମାନେ ଏନ ସବୁ ଏଟା ପ୍ଲାନ୍ ରହେବା। ତ ଭାଇ ଟିକେ କେନ୍ତା ଉତରୁଛନ୍ ଦେଖୁନ୍। ଏନ ଯେନ୍ ମାନେ କାମ କରୁଛନ୍ ବି ବହୁତ ଚ୍ୟାଲେଞ୍ଜିଂ ହେ। ଏତେ ଖରାରେ ଭିତରେ ତାମାନେ ଏନ ଏତେ ମେହନତ କରୁଛନ୍, ଯେନ୍ଟା କି ବହୁତ କଡ଼ା, ବହୁତ ଚ୍ୟାଲେଞ୍ଜିଂ ହେ। With the shortage of time, we should stop our video. ଏତେ ଖରା ଥି ଆମର ବି ଡିହାଇଡ୍ରେସନ୍। ଆମର ବି ଡିହାଇଡ୍ରେସନ୍ ହେଇଗଲାନ। ପାନି ବହୁତ ଦରକାର। ପାନି ବହୁତ ଦରକାର ଅଛି। ପହଲା 7 କିଲୋମିଟର ପରେ ଖାଲି। ହଁ, ପାଏନ୍ କାନ୍ ଟିକେ କେନ ପହଲା ପିଇବାର ପଡ଼ବା। 7 କିଲୋମିଟର ପରେ। 7 କିଲୋମିଟର ପାଏନ୍ ଟିକେ ମିଲବା। ଟାୱେଲ ଭିଜେଇଛ ତ? ହଁ, ଟାୱେଲ ଭିଜା ହେଇଛେ। ତ ଚାଲନ୍ ଯିମା, ଯେହେତୁ ଖରା ବହୁତ ହଉଛେ। ବାଟେ ଭଲ୍ ଜାଗା ଦେଖିଲେ ଫେର୍ ଅଟକିମା, ଫେର୍ ଏକ୍ସପ୍ଲୋର କର୍ମା। ତ ଏଇନ ଭିଡ଼ିଓଟା ମୁଇଁ ଷ୍ଟପ୍ କରୁଛେଁ। ତ ହଁ, କରିଦେମା। 7 କିଲୋମିଟର ପୁରା ଖରାରେ ଟ୍ରାଭେଲ୍ କଲା ପରେ ଗୁଟେ ଭାଇଟେ ଏଇଟା ଦେଖୁନ୍, ଜଳ ଛତ୍ର ଅଛେ। ସେନ ଆମେ ପାଏନ୍ ପିଇଲୁ, ଟିକେ ଭଲ୍ ଲାଗଲା। ଭାଇ, ଟିକେ ହାଏ କରିଦିଅ ଟିକେ। ନାଇଁ, ହେଟା ନାଇଁ କର। ନାଇଁ, କିଛି ନାଇଁ। ବହୁତ ବହୁତ ଧନ୍ୟବାଦ ଭାଇ। ଏତେ ଖରାରେ ଆମକୁ ଟିକେ ପୁରା ତଣ୍ଟି ଶୁଖି ଯାଉଥିଲା। ବହୁତ ବହୁତ ଧନ୍ୟବାଦ ଭାଇ ତମକେ। ଯାହା ବି ଗୋଟେ ଭଲ୍ ଲାଗଲା, ଥଣ୍ଡା ପାଏନ୍ ଟିକେ ଦେଲ। ଭାଇ ଆମର ବହୁତ ବଢ଼ିଆ କାମ କରୁଛନ୍। ବହୁତ ବଢ଼ିଆ କାମ କରୁଛନ୍ ଆମର ଭାଇ। କାଁ କରବେ? କହେସନ୍ ପୁରା ମାନବ ସେବା ହିଁ ମାଧବ ସେବା। ସେ ଭାଇ ଆମର ସେନ୍ତା କରୁଛନ୍। ତ ଭଗବାନ ତାଙ୍କର ଇଚ୍ଛା ଆକାଂକ୍ଷା ଯାହା ଯାହା ଅଛି ପୁରା କରୁନ୍, ଯାହା ତାଙ୍କର ସପନ ଅଛି ସବୁ ପୁରା କରୁନ୍। ବହୁତ ଭଲ୍, ବହୁତ ସେବା କାମଟେ କରୁଛନ୍। ହଁ, ଚାଲ। ତ ତୁମେ ସେ ଶନି ଦେବ ଲେଖାନ୍। ଠିକ୍ ଅଛେ। ତ ଆଗକେ ଯୋଉ ଆଗେ ଫେର୍ କଣ୍ଟିନ୍ୟୁ କର୍ମା ଭିଡ଼ିଓଟା। ଖାଇଗଲା ଏଇଟା। ମୋନାଲିସା, ରେ ମୋନାଲିସା, ରେ ମୋନାଲିସା, ରେ ମୋନାଲିସା, ମୋନାଲିସା, ରେ ମୋନାଲିସା, ମୋନାଲିସା, ରେ ମୋନାଲିସା। ମୋ ଚେହେରା କିନି ପକା, ମୁଇଁ ଭଲସେ ଜାନି ପକା। ମୁଇଁ ଡୁପ୍ଲିକେଟ୍ ନୁହେଁ ମୋନାଲିସା। ଘୁଚି ଯା, ଯା, ଘୁଚି ଯା, ଯା, ଘୁଚି ଯା, ଘୁଚ, ଘୁଚ, ଘୁଚ। ଚାଲ, ଯା। ଚାଲ, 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 ଘୁଚି ଯା।